ଗୁରୁ ମହିମା ଅଲେଖ। କରା ହେଲା ନା? ଦେଖ, ଆପଣମାନଙ୍କୁ ଗୁଟେ ପରିବାର ମହା ଦୁଃଖର କଥାଟେ ଆପଣମାନଙ୍କୁ ମୁଇଁ ଜନାବାର୍କେ ଯାଉଛେଁ। 2019ରେ ଏନ୍ତା ହିସାବେ ବର୍ଷାଟେ ହେଲା ଯେ ରାମପୁର ଗାଁ ଗଣ୍ଡା ସବୁ ଭାସି ଭୁସା ଗଲା। ଆର୍ ଏନ୍ତା ହିସାବେ ପାଏନ୍ ଛାଡ଼ିଦେଲା ଯେ ସେ ବର୍ଷେ କିଛି ନା କିଛି ଯେନ ଯେନ୍ତା ହେଲା। ଆର୍ ଏନ୍ତା ଅନାନଟନ୍ଟେ କରିଦେଲା ହେ ବର୍ଷେ ଯେ ମୁଲୁ ମୁଲୁ କିଛି ନି ମିଲଲା। ସେ ଟାଇମ୍କେ ଯେତେ ଗଛ ଖୁଟ ଥିଲା, ଘରକ ଜଣେ ଜଣେ, ଗୁଟେ ଲୋକକେ ଗୁଟେ ହଲଗାଡ଼ି, ଏଡ଼େ ଏଡ଼େ ମୋହୁଲ ଗଛ୍ ମାନେ ଚିରୁ ଆର୍ ଭଣ୍ଡେ କାଟ୍ ନେଲେ ସରଗୁଲ, ଲେରିଆବାହାଲ, କେଣ୍ଡାଲ ଭିତରକେ ଖଡ଼ି, 25 ସଢ଼ା, 1.5 ଖଡ଼ି, ବନେ ଗାଡ଼ି ଆନିକରି 2 ଖଡ଼ି ଧାନ୍ ଦିଅଁ। ସେଟା ଆନିକରି ଆମେ ସିଝେଇ କରି ସାଙ୍ଗେ ସାଙ୍ଗେ ବତର୍ କରି କରି କୁଟି କରି ମାଇକିନିଆ ଟୁକେଲ୍ ମାନେ ରାନ୍ଧି କରି ମୁନୁଷ୍ ପିଲାମାନକୁ ବନେଇ କରି ଦିରା ଦିଅଁ। ଆର୍ ତାମାନେ ଏତ୍କି ନ ଖଁଦ୍ ଆର୍ ଖୁରେ ଥିର୍ ନୁନ୍ ଗୁଲି ଦିଅଁ ଆର୍ ମେହେଜି ଟୁକେଲ୍ ମାନେ ଢୋକ ଢୋକ ପିଇ ଦିଅଁ। ଦେଖ ତ କେଡ଼େ ଦୁଃଖର୍ କଥା ଯେ ସେ ଟାଇମ୍କେ ମେହେଜି ଟୁକେଲ୍ ମାନେ ବହୁତ ଜ୍ଞାନୀ ଥିଲେ। ଇଟା ଗୁଟେ ଯେତେବଲ୍ 2021ରେ, ଆର୍ ଦେଖ, ରୁଆ ବିହିଡ଼ା ସବୁ ରହିଗଲା ଟୋଟାଲି, ଯେନର୍ ପହ୍ଲା ସେନର୍ ରହିଗଲା, ସବୁ କପେଇ ଗଲେ ନ, ଖାଇ ଖାଇ ପହରି ଯାଇଛନ୍। ସରକାର୍ ଏନ୍ତା ଗୁଟେ ସୁବିଧା କରିଦେଇଛେ ଯେ ମାସେକେ 5 କେଜି ଚଉଲ୍ ଦେଲା, ବୁଢ଼ା ବୁଢ଼ୀ ମାନକୁ ଦେଲା ମାସକ 1000। ଯେ ଟିକେ ଗାନା ବାନା କରି ଜାନଲା, ସେ ତାକେ କଲାକାର ହିସାବେ ତାହାକେ ଦେଲା 1200। ଇହାଦେ ପରିବାର ମାନେ ଠିକ୍ ହିସାବେ ଅନାଟନ୍ କଲେ ବି ଚିନ୍ତା ନି କରବା। ତନ୍ ସେ ସରକାର ବାହାଦୁର ବୁଦ୍ଧି ଦେବାର୍ କି, ଯେତେବେଲେ ଚିନ୍ତା ନି କରବା, ପରିବାର ଇହାଦେ ଭଲ୍ ଭାବେ ନି ପାଏଲେ ବି ଖାଉଛନ୍ ଆର୍ ପାଏଲେ ବି ଖାଉଛନ୍। ପାଏନ୍ ନି ବରସୁନି ଯେ ଶାଶ୍ ଶଶୁର୍କେ ବି ମାନବାର୍ ନାଇଁ, ଲୋକବାକ୍କେ ବି ମାନବାର୍ ନାଇଁ, ପାଏନ୍ ନି ବରସିଲେ ବି ଚିନ୍ତା କରବାର୍ ନାଇଁ। ସରକାରର୍ ଧର୍ମରେ ଇହାଦେ ଅଚିନ୍ତାରେ ଖାଉଛନ୍ ପିଉଛନ୍। ଯେ ଗୁଟେ ବୁଢ଼ା ବଏଲା ତାର୍ ପୁଅମନକୁ, "ଏ ବାବୁ, ରୁଆ ବିହିଡ଼ା ତ ସବୁ ରହି ରୁଆ ଗଲାନ ରେ, ଜଣେ ପାଉରୁଟି ବିକିଲେ ଚଉଲ୍ ଦିରା ଦିରା ଆନ୍ତ, ଜଣେ ସେ ଆଡ଼ୁ ମେକା ପାତଲଘଣ୍ଟା ଆନଲେ ଗାଁକେ ଗାଁ ବିକିଲେ ଚଉଲ୍ ଦି ଦି ତାମି ହେଲେ ଖାଇ ହେତା।" ଦୁଇ ପିଲା ବଏଲେ, "ନାଇଁ ରେ ପୁଆ, ଆମେ କାଇଁ କରିଯିମୁ?" ବୁଢ଼ା ବଏଲା, "ଗୁଟେ କଥା ହେଲେ କରୁଁ, ପଡ଼ିଆ ତ ପଡ଼ିଛେ କେତନି କେତେ 50 ଏକର୍ ଗଉଚ, ଧାନ୍ ଚଉଲ୍ ତ ସବୁ ଆଦେ ଉଡ଼ି ବସଲାନ, ଗାଏ ଦୁଇ ପଟ୍ ହେଲେ ଆନୁ ରେ ପିଲାମାନେ, ମୁଇଁ ବୁଢ଼ା ଲୋକ୍, ଚରାଚୁରି କର୍ମି ହେଲେ, ଖର୍ସି କୁର୍ସା ଦିରେ ପକାପୁକି କରବ, ପାଏନ୍ କାଏନ୍ ବରସିଲେ ତୁମର୍ ଖେତ୍ ଖଲାକେ ନେବ।" ପିଲା ବଏଲା, "ଠିକ୍ କହୁଛୁ ଗୋ ବୁଆ," ବଏଲା। ଆର୍ ଗାଏ ପଟେ ଯେତେବେଲେ ଆନି ପକାଲା ବୁଢ଼ା, ତାମାନେ ଯାଇକରି ବୁଆସନ୍ ବଏଲା, "ହଁ, ହଁ, ମୁଇଁ ଖର୍ସି ପକାମି ଯେ ତୁଇ ଗାଏ ଆନିଛୁ ନାଇଁ, ମୁଇଁ ଖର୍ସି ପକାନି ଆର୍ ତୋର୍ ଗାଏର୍ ବ୍ୟବସ୍ଥା କରେନି," ବଏଲା। ସେ ବୁଆସେନ୍ ଦେଲା ଡରେଇ ପିଲାକେ। ପିଲା ବଏଲା, "ଆଗୋ ବୁଆ, ତୋର୍ ବହ ମନ ଧୁମ୍ ଲାଗୁଛେ ଗୋ ବୁଆ, ମୁଇଁ ଗାଏକେ ନି ରଖେଁ, ତୁଇ କାହିଁ ମତେ ଆନ୍ ବୋଲୁଛୁ?" ବଏଲା କି ବୁଢ଼ା ବଏଲା, "ଏ ପୁତା, ସେ ଗାଏ ନି ରଖଲା ତ ନି ରଖଲା, ଖର୍ସି ନି ପକାଲା ତ ସେ ବୁଆସେନ୍ ନି ପକାଲା, ମୁଇଁ ପାରୁଥିବାର୍ ତ ସେ ଗାଏ ପଟେକେ ଖୁଟାମି ଆର୍ ରଖମି," ବଏଲା ବୁଢ଼ା। ଆର୍ ସେ ଗାଏକେ ଦଁରା ଗୁଟେ କଲା, ଲୁହାର୍ ଖୁଟିଟେ କଲା, ଆର୍ ନେଇକରି ଖୁଟେଇ ଖୁଟେଇ ରଖଲା। ନୁଡ଼ା ଘସବାର୍ ଲାଗି ବି ଖର୍ସି ନି ପହଁଚ୍। ଯେନ୍ ବୁଆସେନ୍ ଗାଏ ନାଇଁ ରଖେଁ ବୋଲିଥିଲା, ସେ ପହନୁ ଯାଇକରି ଏତ୍କି ଖର୍ସି ଆନିକରି ତାର୍ ଚିଲପାଟ୍ ପୁଟିକରି ଘସବାର୍କେ ଆନି ପକେ। ଅଦେଖ୍ତେ ତାର୍ ଶାଶ୍ ଶଶୁର ଆନି ପକେ, ଘସା ଘୁସି କରେ। ଆର୍ ଯେତେ ତାର୍ ଥିର୍ ପାଏନ୍ ହେଲେ ଉଇଁଆ ଲୁକର୍ ଗଞ୍ଜି ନେଇକରି ରୁକି ଦିଏ। ରୁକି ଯେତେବେଲେ ଦେଲା, ବୁଢ଼ୀ ବଏଲା ବୁଢ଼ାକେ, "ହଏ ରେ, ତୁଇ ତ ବୁଢ଼ା ହେଲୁ ନ, ତୁଇ ନି ମାରଲୁ, ଗାଏ ପଟେ ରଖୁ ରଖୁ ବୁଲଛୁ, ଆର୍ ଗାଏ ପଟେ ଫେର୍ ବୁଢ଼ା ବେଲେ ତୁଇ ପିଲାକେ ଘିନି ଦେଲୁ, ପିଲା ନି ବଏଲା, ତୁଇ ବୁଢ଼ା ମୁନୁଷ୍ ଆଣ୍ଡେ କରୁଛୁ, କେତେବେଲେ ନର୍ଦ୍ଧି ଦେଲେ, ଗୋଡ଼ ଗୁଡ଼ା ରସି ରୁସା ଲାଗି ଗଲେ, ତୁଇ କେନ୍ତା କରବୁ?" ବଲିକରି ବୁଢ଼ୀ ବୁଢ଼ାକେ କହେଲା। ମୁଇଁ ଗରୁ ସେବା କରୁଥିବାର୍ ତକ୍ ବୁଢ଼ା, ମୁଇଁ ଦୁଆ ନି ଲାଗେ, ଜୁତା ନି ଲାଗେ, ହେ ଉତ୍କିଲା ଗାଏ ବି ଠିଆଡ଼ ହେଇଥିବା, ଘର୍ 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 2-3 ଲିଟର ଦୁହି ଦେବି ରେ ବୁଢ଼ୀ। ଗରୁ ସେବା ତ ଆର୍ ସେବା ନାଇଁନ। ଦେଖ, ଜଣେ 20 ପଟ ଗାଏ ରଖିଥିଲା, ଆରୁ ଦାମୁର୍ ମନକୁ ବାନ୍ଧି ଦିଏ, ଆର୍ ସବୁ ଗୁରସ୍କେ ଚିପି ଦିଏ, ଆର୍ ନେଇକରି ସୁସାଇଟି ଦିନ ଦିଏ। ସେ ଦାମୁର୍ ମାନେ ପଟେ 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 ମରତେଲ୍ ଗଲେ, ସବୁ ଦାମୁର୍ ମରିଗଲେ। ଗୁରସ୍ ଦୁହୁଛେ, ଦାମୁର୍କେ ମୁଲୁ ନି ଛାଡ଼େ। ସକାଲୁ ପିଇଲେ ଟିକେ ଚୁଚୁମେଇ ଦିଏ, ସବୁ ଦୁହି ଦିଏ, ଦାମୁର୍କେ ବାନ୍ଧି ଦିଏ। ସେ ଦାମୁର୍ ଯେତେବେଲେ ବାନ୍ଧି ଦେଲେ, ସକାଲ ପୁଆ ବେଲ୍ ବୁଡ଼ା ତକ୍ ଫେର୍ ରହେ, ଫେର୍ ସକାଲୁ ଛାଡ଼ବା, ଏନ୍ତା ଏନ୍ତା କରି ତାର୍ 10 ପଟ ଦାମୁର୍ ମରିଗଲା, ମରିଗଲେ। ଗରୁ ସେବା ଆମେ ଯଦି ବି କର୍ମା, ଦାମୁର୍ ପିଇବା, ଆମେ ବି ଦୁହିମା, ତାର୍ ପରେ ଯାକ ଆମେ ଭଲ୍ ଗତି ହେଇପାର୍ମା ବୋଲି ବୁଢ଼ା କହେଲା। ବୁଢ଼ା ଯେତେବେଲେ କହେଲା, ସେ ଲୋକ୍ ଯେନ୍ ଦାମୁର୍ ମନକୁ ମାରି ମାରି ଦେଇକରି ଯେତେବେଲେ ଗାଏକେ ଯେତେବେଲେ ରଖଲା, ବର୍ଷେ ନି ଯାଇ ପାରଲା, ସେ ତାର୍ ଗୋଡ଼ ଗୁଟେ ମଲ୍ ମଲ୍ କଲା ଆରୁ ଚରେ ଚୁରା ନି ପାରଲା। ନି ପାରଲା କି ସବୁ ଗାଏକେ ଖେଦଲା ରୋଜ୍ ବଜାରକେ। କେନ୍ ବଞ୍ଜିଆଟେ ବି କି କେନ୍ ପରଜା ଗୁଟେ ବି ଗାଏ ଆନିଛୁ କି 100 କି 50 ନେ ଆର୍ ଗାଏ ଦେ ବୋଲି ଗାଏ ଦାମୁର୍କେ କିଏ ଘିନଲେ ନାଇଁ। ଗାଏ ତ ବୁଡ଼େଇ ଦଉଛନ୍, ଗାଏ ଦାମୁର୍କେ କିଏ ଘିନଲେ ନାଇଁ। କିଏ ଯେତେବେଲେ ନି ଘିନଲେ କାଣା କଲା, ସେ ଗାଏ ଦାମୁର୍କେ ନେଇକରି ସବୁ ଛାଡ଼ି ଦେଇକରି ପଲେଇ। ପଲେଇ ଯେତେବେଲେ ଆସ୍ଲା ଘରେ, ଭାବି ଗଲି ବୁଆ, ମୁଇଁ ଅଏନ୍ ହେଲି ବୁଆ ବଏଲା। ହେନ୍ତା ବୋଲୁଛେ, 15 ଦିନ ନିଜେ ତାର୍ ପୁଅ ଏତ୍କେ ବରା ହେଇ ବସ୍ଲା। ବରା ହେଇ ବସ୍ଲା, ଆର୍ ତାର୍ ବଡ଼ଖା ନାତିକେ ଚକୁ ଆନିକରି ହାନବାର୍ ଲାଗି ଗଲା। ହାନବାର୍କେ ଯେତେବେଲେ ଗଲା, ଇ ବୁଆ କାଣା ହେଲା, କାଣା ହେଲା? ନାଇଁ, ମୁଇଁ ମାରିଦେମି ନି ରଖେ, ଏନ୍ତା ହେବା ଯେ ମୁଇଁ ବଉଁଶ୍ ବୁଡ଼େଇ ଦେମି ବୋଲି ବସ୍ଲା। ସେନୁ ଯେ ଘର୍ ଛାଡ଼ିକରି ସବୁ ଭାଗି ଭୁଗା ଗଲେ। ଯେତେବେଲେ ପଲେ ପୁଲା ଗଲେ କି ବାମନ୍ ମନକୁ ଦେଖେ ଦୁଖା ବୋଇଲେ। ବାମନ୍ ମନେ ବୋଇଲେ, ବାବୁରେ, ତୁଇ ବହୁତ ଖର୍ଚ୍ଚା କରବୁ ବୋଇଲେ ଯାକ ଠହରି ପାରବୁ, ହେଲେ ନି ରହୁ, ଘରେ ରହି ନି ପାରୁ। ବନେ ବନେ ବାବା ଯୁଡ଼େକେ ଆନ୍, ଆରୁ ଘରେ ତୁଇ ଘି ପୁଡ଼େ ବଲ୍। ଘି ପୁଡ଼େ ବଲବୁ, ଆର୍ ତୁଇ ଫେର୍ ଗୁଟେ ଧର୍ମ ଦିଗ୍କେ ଯିବୁ ବୋଇଲେ ମୁଖ୍ୟ ଗତି ପାଏବୁ, ହେଲେ ଗୋ ହତ୍ୟାରେ ତୁଇ ବହୁତ ଦୁଃଖ ପାଏବୁ ବୋଲି ତାହାକେ କହେ। ଫେର୍ ସେ ଯେନ୍ ଭାଗି ଯାଇଥିଲେ କି ଆଏଲେ, ଭଲ୍ ଭଲ୍ ବାବା ଯୁଡ଼େ ଆନଲେ, ଆର୍ ତାର୍ ଘରେ ବତୀ ବୁତା ଲଗେଇ କରି, ସେ ଏତ୍କେ ଗଧା ଫଧା କରି କରି, ଭଗବାନକେ ଡାକି କରି, ଧୀରେ ଧୀରେ କରି ଇହାଦେ ଟିକେ ସଲକିଛେ। ଆପଣମାନେ ଆମେ ବୁଝି ଦେଖୁ ଯେ ଗୋରୁ ମାତା ସେବା କଲେ କେତନି କେତେ ପୁଣ୍ୟ ଅଛେ। ଆମେ ଯଦି ବି ଗାଏ ଦାମୁର୍କେ ନେଇକରି ରୋଜ୍ ବଜାରକେ ଛାଡ଼ି ଦଉଛୁଁ, ନେଇକରି ଖେଦି ଦଉଛୁଁ, ବଟେଇ ଦଉଛୁଁ, ଗାଏ ଦାମୁର୍ ସବୁ ବିଲକୁଲ ବୁଡ଼େଇ ଦଉଛୁଁ, ପଠେଇ ନି ରଖବା, ମାହେଜି ଟୁକେଲ୍ ମାନେ ଖର୍ସି ବି ନି ପକାବା। ଯେନ୍ ମାହେଜି ଟୁକେଲ୍ ଖର୍ସି ନି ପକାବା, ହେ କେନ୍ତା କଂକ୍ରିଟ୍ କରିଛେ, ଘର୍ କେନ୍ତା ସଫା କରିଛେ, ତୁଇ ଘର୍କେ କଂକ୍ରିଟ୍ କରିଦେ ବଲି ଦଉଛନ୍ କି ସିମେଣ୍ଟ ଆରୁ ଗେଠି ଆନୁଛନ୍, ପଲସ୍ତର କରି ଦଉଛନ୍, ପାଏନ୍ ଟିକେ ଢାଲି ଦଉଛନ୍, ନୁଡ଼ା ବି ନି ଘସବା। କେନ୍ତା କରି କରୋନା ବେମାର୍ ନି ହେବା? କରୋନା ବେମାର୍ ହେଲା ହେଲା ବଲୁଛନ୍, ଆର୍ ସବୁ ଲୋକ୍ ଖତମ୍ ହଉଛନ୍। ଜହ ଟାଉନ୍ ମନକୁ ଲାଗୁଛେ, ଆପଣମାନେ ଟିକେ ଜ୍ଞାନ କର। ଗରୁ ଯେତ୍କି ଗରୁ ଖର୍ସି ଘରେ ନେଇ ପଡ଼ବାର୍ ତକ୍, ଇ ବେଟେ କିହେ ନି ବାଞ୍ଚନ୍, ସବୁ ଖତମ୍ ହେଇଯିବେ। ଗରୁ ଖର୍ସି ଏତ୍କି ଯଦି ବି ବ୍ୟବହାର୍ କରୁଛ, ସେଠାନେ ଆମେ ମାନବା ମାନେ ଠିକ୍ ହିସାବେ ଆମେ ରହୁଛୁଁ, କେଭେ ବି ବେମାର୍ ନି ଆସିପାରେ। କରୋନା ବେମାର୍ ଖତମ୍ ହେଇକରି ଆର୍ ବି କେନ୍ ବେମାର୍ ବାହାରିବା ଆରୁ ସବୁ ଖତମ୍ କରିଦେବା। ସେ ଦିନ୍ ଦିଗରୁ ଆମେ ପାଏନ୍ ନି ବର୍ଷିଲା, ନି ବର୍ଷିଲା ବଲୁଛୁଁ। ଆମେ ଗରୁ ମାତାମାନଙ୍କୁ ବହୁତ ଦୁଃଖ ଦଉଛୁଁ, ଗରୁ ମାତାମାନଙ୍କୁ ଛାଡ଼ି ଦଉଛୁଁ। ସେଥିର୍ ଲାଗି ଆମକୁ ଭଗବାନ ଇଟା ଫେର୍ ଅନାଟନ୍ କରିକିରି ଫେର୍ ଗୁଟେ ଦୁଃଖ ଦଉଛେ। ଆପଣମାନଙ୍କୁ ସରିଗଲା ଗୁଟେ ଗଳ୍ପ।